ନମସ୍କାର, ଜୁହାର, ଜୟ ମା ସମଲେଇ। ଦେଖୁନ୍, ବର୍ତ୍ତମାନ ଇଟା ଗୁଟେ ନୂଆ ଜିନିଷ୍ ଦେଖବାର୍ କେ ମିଲିଛେ। ଆପଣ ମାନେ ଗଲେ ଦେଖିଥିବେ, ଇଟା ତ ଗଛ୍ ଡାଲ୍ ମାନକେ ହେସି, ଆଉ ଇ ଯେନ୍ ଜିନିଷ୍ ଦେଖବାର୍ କେ ମିଲିଛେ, ଯେନ୍ଟା କି ଆଉ ଘରେ ଯଦି ଆପଣ ଲେସୁନ୍ ରଖ୍ବେ, ଲେସୁନ୍ ରଖବାର୍ ଗୁଟେ ଷ୍ଟାଇଲ୍ ଦେଖୁନ୍, ଯୁଗ୍ ଯୁଗ୍ ପାଇଯିବା, କେବେ କିଛି ନାଇଁ ହୁଏ, ଖରାପ୍ ନାଇଁ ହୁଏ। ଆସୁନ୍, ଘର୍ ଭିତରେ ଦେଖମା। ଏଟା ଓହ୍ଲା ହେଇଛେ, କେତେ ବଢ଼ିଆରେ ସାଇଜ୍ କରି ରଖା ହେଇଛେ। ଆପଣମାନେ ଦେଖୁନ୍, ଲେସୁନ୍ ଯଦି ରଖ୍ବେ, ତାହେଲେ ଇ ପତ୍ରେ ରଖ୍ବେ। ଆଉ ଚାଷ୍ ବାସ୍ ଯଦି କରସନ୍, ବଢ଼ିଆ ହେ। ଆଉ ତାର୍ ସାଙ୍ଗେ ସାଙ୍ଗେ ଏଇଟା ମହୁଲ୍, ଇଟା ଜଙ୍ଗଲ ଏରିଆରେ ଇ ସବୁ ଜିନିଷ୍ ଆପଣମାନଙ୍କୁ ଦେଖବାର୍ କେ ମିଲବା। ଏଇଟା ହଉଛେ ସମ୍ବଲପୁର ଜିଲ୍ଲାର ଯେନ୍ଟା କି ସଡ୍ଡା ଗାଁ ଏ। ଆଉ ଇ ଜାଗା ମାନକେ ବହୁତ ସୁନ୍ଦର ହିସାବରେ ପରିବେଶଟା ବହୁତ ବଢ଼ିଆ ଲାଗୁଛେ। ଆଉ କୁସା ତ ଆପଣମାନେ ଜାନିଛନ୍, ଆଉ ସେ ସବୁ ଜିନିଷ୍ ଦେଖବାର୍ କେ ଗଲେ ନାଇଁ ମିଲବାର୍, ଜଙ୍ଗଲେ ଗଲେ ନାଇଁ ମିଲବାର୍। ଆଉ ଇଆଡ଼େ ଘର୍ ଯଦି ଘୁରବାର୍ କେ ଚାହେବେ, ଏତେ ବେଶୀ ବାଉଁଶ୍ ଅଛେ ଯେ ବାଉଁଶ୍ କେ କାଟି କାଟି ପଥି ତାର୍ ଇଏ କରି କରି ଚାଲ୍ ବୋଲସନ୍, ଚାଲ୍ ଘେରାଇଛେ ଦେଖୁନ୍ ଘରର। ଆଉ ଇଆଡ଼େ ହେତେ ସରକାର ଅଣଦେଖା କରିଦେଇଛନ୍। ଆଉ ଆସିଥିଲୁ ବହୁତ ଦିନ ପରେ ଜଙ୍ଗଲ ଭିତରକେ ବୁଲି, ଆଉ